ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେଁ ଆପଣମାନେ ବହୁତ ଭଲରେ ଥିବେ। ତ ଇଟା ଆମେ ପଲେଇ ଆସ୍ଲୁ, ବରଗଡ଼କେ ପହଞ୍ଚି ଆସ୍ଲୁ 10:15କେ। ଆମର୍ ବସ୍ ନିକେ ପହଞ୍ଚାସି 10:15କେ। ତ ଆସିକରି ନିକେ ବହୁତ୍ ଖରା କରୁଥିଲା, ସେଥିର୍ଲାଗି ବୋଲିକରି ଆଗେ ୱାସିଂ ମେସିନ୍ ସବୁ କପଡ଼ା ଲତା ଯେନ୍ ଗଦା ହେଇଥିଲା ନିକେ କାଚି ଦଉଛେଁ ପହେଲା। ଆଉ ସେଟା କାଚି ତ ଇଆଡ଼େ ବସେଇଛେଁ ଏଇଟା ଭାତ୍ ପେନ୍ ଆଉ କାଙ୍କଡ଼ ଭଜା। ମୋର୍ ମା ଆଉ ମୋର୍ ନାନା ବି ଆସିଛନ୍। ମୋର୍ ମାର ଟିକେ ଡକ୍ଟର ଦେଖାବାର ଅଛେ, ଗୋଡ଼ ଗୁଡ଼ା ତାର୍ କାଣା ଏଇଟା ମାନେ ପେନ୍ ହଉଛେ ଯେ। ଆଉ ଏଇଟା ନିକେ ଯେନ୍ ପନିପରିବା ଆନିଛେଁ, ଏଇଟା ମାଖନ୍ ଶାଗ୍ ଆଜ୍ ରାନ୍ଧମି, ମାଖନ୍ ଆଉ ମାଖନ୍ ଶାଗ୍ ଆଉ କାଙ୍କଡ଼ ଭଜା, ଆଉ ମାଖନ୍ ପୁଲ୍ ବି ଭାଜ୍ମି ଆଉ ଛତି। ତ ଏଇଟା ସବୁ ବଛା ନିଛା କରୁଛେଁ। ଇନ ମୋର୍ ମା ଆଉ ନାନା ନିକେ ସବୁ ବାଛି ବୁଛା ଦେଲେ, ସବୁ କରିଦଉଛନ୍। ଆଉ ମୁଇଁ ଗଧା ପଧା ନିଏ କରେଁ ତେଲ୍, ସବୁ କପଡ଼ା ଲତା କାଚି ସାରସି, ସବୁ ସୁଖା ସୁଖି କରମି ନିକେ, ଆଉ ଗଧା ପଧା କରମି। ଆଜି ହଉଛେ ଶନିବାର, ଏଇଟା ହଉଛେ ଶନିବାର ଦିନର ଭିଡିଓ। ଆଉ ମତେ ନିକେ ମାନେ ନାଇଁ ଗାଧେଇ କରି ରନ୍ଧାବଢ଼ା କରବାରଟା ବିଲକୁଲ ବି ଭଲ୍ ନାଇଁ ଲାଗେ। ବାକି ଆଜି ନିକେ ବହୁତ 15 ଦିନ ଏଇଟା ଖରା କରିଛେ, ତ କପଡ଼ା ଲତା ବି ବହୁତଟେ ଅଛି, ସେଥିର୍ଲାଗି ବୋଲିକରି ସବୁ କାଚମି, ସୁଖାମି ଆଉ ଗଧା ପଧା କରମି। ମୋର୍ ନାନା ନିକେ ରାନ୍ଧୁଥିବା, ମୋର୍ ମା ବି ଅଛି, ଦୁଇ ଜଣ ରାନ୍ଧୁଥିବେ। ମାନେ କଟା ବଛା ସବୁ ଇଆଡ଼କେ ମାନେ ଅଧା ଅଧା କାମ୍ ମାନେ ସାରି ଦଉଥିବେ କହୁନ୍ ତ। ମୋର୍ କାମ୍ ସରିଲେ ତାପରେ ମୁଇଁ ଗାଧେଇ ପାଧେଇ କରି ଫେର୍ ରନ୍ଧା ବଢ଼ା କରମି। ଆଉ ଟାଇମ୍ ବି ହେଲାନ, ଇହାଦେ 10:30, 11 ବାଜିଗଲାନ। ଏଇଟା ମୋର୍ ମା କାଟି ଦଉଛି ମାଖନ୍, ମାଖନ୍ ଶାଗ୍। ଆଉ ମୋର୍ ନାନା ନିକେ ମାନେ କାଙ୍କଡ଼ ଭଜା ବସେଇ ସାରିଲାନ। ଆଉ ଏଇଟା ଦେଖ, ଥିର୍ ବସେଇ କରି ନିକେ ଏଇଟା ମାଖନ୍‌କେ ସିଝେଇ ଦେଇଛେଁ। ତାପରେ ମାଖନ୍ ଶାଗ୍, ମାଖନ୍ ସିଝିଲା ପରେ ନିକେ ମାଖନ୍ ଶାଗ୍ ଦେଇଛେଁ। ଆଉ ମାଖନ୍ ଶାଗ୍ ଦେଲେ ଜଷ୍ଟ ଭାପି ନ ସିଝାବି, ନିହେଲେ ଧୋବ୍ ହେଇଗଲେ ଶାଗ୍ ବିଲକୁଲ ବି ଭଲ୍ ନାଇଁ ଲାଗେ, କଲା କଲା ମାନେ ଦିଶୁଥିଲେ ଭଲ୍ ଲାଗ୍ସି। ତ ଏଇଟା ମାନେ ଶାଗ୍‌କେ ଏଇଟା ସିଝେଇ ଦଉଛେଁ, ଏଇଟା ଟିକେ ସିଝି ଯିବା, ଏଇଟା ପରଝି ଦେମି। ଆଉ ଛତି ବି ନିକେ ହଲ୍ଦି ପାନି ବତରେଇ ଦେଇଛେଁ ଦୁଇ ତିନି ଥର ଧୁଇ କରି। ତ ଛତିର ବି କାଣା କାଣା ବନାମି ଯେ ବି ଆପଣମାନଙ୍କର ସାଙ୍ଗେ ଆଗକେ ଦେଖୁନ୍ ସେୟାର କରମି। ଆଉ ଇନ ମୁଇଁ ମାନେ ମାଖନ୍ ପୁଲ୍ ଭାଜବାର୍ ଲାଗି ନିକେ ଚାଉଲ୍, ଅରୁଆ ଚାଉଲ୍ ଆଉ ମିର୍ଚା ଆଉ ଲେସୁନ୍ ବତରେଇ ଦେଇଛେଁ। ଆଉ ମାଖନ୍ ଶାଗ୍‌ରେ ନିକେ କରଡି, ଲେସୁନ୍, ଶୁଖା ମିର୍ଚା ଆଉ ସୁର୍ଷୋ ପରଝିମି। ଏଇଟା ମୋର୍ ମାକେ ଦେଖେଇ ଦଉଛେଁ ମାଖନ୍ ସିଝିଛେ କେଁ ବୋଲିକରି। ମାଖନ୍ ନିକେ ଆଉ ଟିକେ ସିଝିଥିତା। ଆଉ ମାନେ ଦରଡ଼ଟା ରାନ୍ଧବେ ନିକେ ବହୁତ ବଢ଼ିଆ ଲାଗ୍ସି। ଏଇଟା କାଣା କି ଫ୍ରିଜରେ ଥିଲା ମାଖନ୍ ଖଣ୍ଡି, ଆଉ ଫ୍ରିଜର ନିକେ ପନିପରିବା ବିଲକୁଲ ବି ଟେଷ୍ଟ ନାଇଁ ଲାଗେ। ତ ଏଇଟା ମୋର୍ ମା ବି କହୁଥିଲା, ଫ୍ରିଜରଟା ହେଥିର୍ଲାଗି ବୋଲିକରି ମାଖନ୍ ଭଲ୍ କରି ନାଇଁ ସିଝିବାର୍ ଆଉ ନାଇଁ ଭଲ୍ ଲାଗ୍ବାର୍ ବୋଲିକରି। ତାପରେ ଏଇଟା ସିଝିଲା ପରେ ନିକେ ଗୁଟେ ଆଡ଼େ ଏଇଟା ତାୱା ବସେଇଛେଁ ମାଖନ୍ ପୁଲ୍ ଭାଜିବାର୍ ଲାଗି। ଏଇଟା ମାଖନ୍ ପୁଲ୍ ଭାଜୁଛେଁ। ଏଥିରେ ଟିକେ ନିକେ ସେ ଚାଉଲ୍ ବଟାରେ ଟିକେ 2 ଚାମଚ ବେସନ୍ ଦେଇଦେଇଛେଁ ଆଉ ଟିକେ ମସଲା ବି ଦେଇଦେଇଛେଁ। ଏଇଟା ଗୁଟେ ଗୁଟେକେ ଏଇଟା ମାନେ ବନଉଛେଁ। ଆଉ ଇଆଡ଼େ ତେଲ୍ ବି ବସେଇଛେଁ, ଇନ ରାନ୍ଧମି ମାଖନ୍ ଶାଗ୍। ମୁଇଁ ନିକେ ଦୁଇ ଦୁଇଟା ମାଖନ୍ ପୁଲ୍‌କେ ଗୁଟେ କରିକି ବନାସି, ବାକି ଇଟା ଆଜ୍ ମୋର୍ ମା କହେଲା ଗୁଟେ ଗୁଟେକେ ବନେଇ ଦେ ବଏଲା, ତ ବନାଲି, ବହୁତ ବଢ଼ିଆ ହେଇଥିଲା। ଆଉ ଇଆଡ଼େ ଇଟା ତେଲ୍ ଗରମ୍ ହେଇଗଲାନ, ଇନ ପକେଇ ଦେଇଛେଁ ସୁର୍ଷୋ ଆଉ ଟିକେ ଗୁଟା ଜିରା, ଆଉ ଇନ ଦେମି ଲେସୁନ୍ ଛେଚି କରି ଦେମି କୁଲ୍ଦୁ, ଆଉ ଦେମି ଇନ ଶୁଖା ମିର୍ଚା ଆଉ କରଡି ଦେମି। ଆଉ କରଡି ଭାଜି ହେଇ ସାରିଲା ପରେ ନିକେ ତାପରେ ମାଖନ୍ ଆଉ ମାଖନ୍ ଶାଗ୍‌କେ ଦେଇଦେମି, ତାପରେ ନୁନ୍ ଦେଇଦେମି। ଆଉ ଯେନ୍ ମାନେ ଗୁରସ୍ ଖାଏସନ୍, ଗୁରସ୍ ଆଡ଼୍ କରିଦେବେ, ବହୁତ ହି ବଢ଼ିଆ ଲାଗ୍ସି। ମୋର୍ ମା ନିକେ ଗୁରସ୍ ପସନ୍ଦ ନାଇଁ କରେ, ସେଥିର୍ଲାଗି ବୋଲିକରି ମୁଇଁ ଗୁରସ୍ ନାଇଁ ଦେଇ। ଆଉ ଏଇଟା ଦେଖୁନ୍, ଗୁଟେ ସାଇଡ଼୍ ହେଇଗଲାନ ମାଖନ୍ ପୁଲ୍, ଆଉ ଗୁଟେ ସାଇଡ଼୍ ବି ଏନ୍ତା ମାନେ ଭାଜି ଦେମା ଭଲ୍ ଭାବେ, ଟିକେ ଜାଁକି ଜାଁକି କରି ଭାଜି ଦେବେ ଦୁଇ ଆଡ଼ୁ। ତ ଇନ ଏଇଟା ଗୁଟେ ତାୱା ହେଇଗଲାନ, ମାଖନ୍ ଶାଗ୍ ବି କରଡି ଭାଜି ଗଲାନ, ମାଖନ୍ ଶାଗ୍‌କେ ଦେଇଦେମା। ମାଖନ୍ ଶାଗ୍ ନିକେ ଇନ ଛାନି ଛାନି ଦେବେ। ଆଉ ଇନ ଦେଇ ସାରିଲା ପରେ ନୁନ୍ ଦେଇକରି ଭଲ୍ ଭାବେ ଘାଣ୍ଟି ଦେମା। ଆଉ ତାପରେ ଏଟାକେ ବନ୍ଦ କରିଦେମା। ଗୁରସ୍ ତ ମୁଇଁ ନି ଦିଏଁ, ଗୁରସ୍ ଯେନ୍ ମାନେ ଦେବେ ତାପରେ ଗୁରସ୍ ଆଡ଼୍ କରିଦେବେ। ତ ରେଡ଼ି ହେଇଗଲା ଇନ ମାଖନ୍ ଶାଗ୍। ଆଉ ମାଖନ୍ ଶାଗ୍ ରାନ୍ଧଲେ ନିକେ ମାଖନ୍ ଟିକେ ବେଶୀ ଦେବେ ଆଉ ଶାଗ୍ ଟିକେ କମ୍ ଦେବେ, ତ ମାଖନ୍ ଶାଗ୍ ବହୁତ ହି ଟେଷ୍ଟ ଲାଗ୍ସି। ଆଉ ମାଖନ୍ ଶାଗ୍ ବେଶୀ ଦେଇଦେଲେ ଭଲ୍ ନାଇଁ ଲାଗେ। ତାପରେ ଇନ ମୁଇଁ ଛତିକେ ବି ରାନ୍ଧମି, ଛତିକେ କାଣା କାଣା କରମି ଯେ ବି ଆପଣମାନଙ୍କୁ ଦେଖାମି। ବହୁତଟେ ଛତି ହେଇଛେ, ସେଥିର୍ଲାଗି ବୋଲିକରି ନିକେ ଛତି ଭାବୁଛେଁ ଟିକେ ପୁର୍ଗିମି ବୋଲିକରି, ଆଉ ଟିକେ ସନ୍ତୁଲି କରି ରଖିଦେମି ଯେ କାଲ୍‌କେ ତରକାରୀ କରମି। ଆଉ ଟିକେକେ ମାନେ ମସଲା ଯେନ୍ ନେଇ ଦେଇଛେଁ କେଁ, ଏଇଟା ଦେଖୁନ୍, ଇନ ଦେଇଛେଁ, ଯେନ୍ ଆମେ ଚାଉଲ୍ ବଟା ମୁଇଁ ମାଖନ୍ ପୁର୍‌ରେ ଦେଇଥିଲି, ହେ ଚାଉଲ୍ ବଟାରେ ଟିକେ ବାରି ଛତିକେ ସାନି ଦେଇଛେଁ, ଆଉ ଏନ୍ତା ପିଠା ପିଠା ବାରି କରିଦେଇଛେଁ। ଏଇଟା ପ୍ରୀତି ପସନ୍ଦ କରସି। ତାକର୍ ସ୍କୁଲରେ ଏନ୍ତାଟା ତାର୍ ସାଙ୍ଗମାନକର୍ ମା ମାନେ ଯେନ୍ ଦିଅନ୍, ତ ତାକେ ଏନ୍ତାଟା ବେଶୀ ପସନ୍ଦ ଲାଗ୍ସି। ଆଉ ଇନ ଯେନ୍ ମାଖନ୍ ଫୁଲ୍‌ର ଯେନ୍ ଢେଣ୍ଟି ଆମେ ଅଲଗାସୁଁ ନିକେଁ, ସେ ହଲ୍ଦି ହଲ୍ଦି ବାଇଟା ଯେନ୍ ବାହାରସି, ହଲ୍ଦି ହଲ୍ଦି ବାଇଟାକେ ମୁଇଁ ଅଲଗେଇ ଦେଇଛେଁ। ଆଉ ସେଟାକେ ଚୁନ୍ ଚୁନା କରି କାଟି କରି ଏଟା ପିଠା ପିଠା ବାଗିର୍ କରିଦେଇଛେଁ, ଏଇ ମସଲାରେ ସାନି କରି। ହେନ୍ତା ବି କରି ଦେଖିବେ, ବହୁତ ହି ଭଲ୍ ଲାଗ୍ସି। ତ ଏଇଟା ମୋର୍ ମାନେ ଛତିର ବି ଗୁଟେ ପ୍ରକାର ହେଇଗଲା ଏଇଟା ବରା ଆଉ ମାଖନ୍ ଫୁଲ୍। ତାପରେ ଛତିର ଗୁଟେ ପୁରଗା କର୍ମି, ଆଉ ତରକାରୀ ନାଇଁ କରେ, ବହୁତ୍‌ଟେ ତୁନ୍ ତରକାରୀ ହେଇଯିବା। ଏଇଟା ମିର୍ଚା କାଟିଛେଁ। ତ ଏଇଟା ଛତି ଦେଖୁନ୍, ଭଲ୍ କରି ଧୁଇ କରି ନିକେ ଚିପି ଦେମା, ପେନ୍ ନିକେ ପୁରାପୁରି ଚିପି ଦେବି ଭଲ୍ ସୁଖା କରି। ଆଉ ଇନ ମିର୍ଚା ଗୁଣ୍ଡ, ତାପରେ ଦେଇଛେଁ ହଲ୍ଦି ଗୁଣ୍ଡ, ନୁନ୍ ଆଉ ତେଲ୍, ତେଲ୍ ଟିକେ ବେଶୀ ଦେବେ। ଆଉ କଞ୍ଚା ମିର୍ଚା ବୋଧେ ପାଞ୍ଚ ସାତଟା ଦେଇ ଦେଇଛେଁ। ତ ଏଇଟା ସବୁକେ ସାନି ଦେଇଛେଁ। ଆଉ ଇନ ମାଖନ୍ ପତର୍ ନିକେ ଦୁଇଟା ବଡ଼ ବଡ଼ଟା ଥିଲା, ଛୋଟ୍ ଛୋଟ୍‌ଟା ସବୁ ଥିଲା। ତ ମାଖନ୍ ପତର୍ ଆଉ କଦଲୀ ପତର୍ ଟିକେ ଆନିଛେଁ। ପହେଲା କଦଲୀ ପତର୍ ଦେଇଛେଁ, ତାର୍ ଉପରେ ମାଖନ୍ ପତର୍ ଦେଇଛେଁ। ଆଉ ତାର୍ ଉପରେ ନିକେ ମୁଇଁ ଇନ ଛତିକେ ସବୁ ଦେଇ ଦେଇଛେଁ ଆଉ ବାଢ଼ୁନ୍ ଖାଡ଼ିରେ ମୁଇଁ ସିଲେଇ ଦେଇଛେଁ। ଆପଣମାନେ ଚାହିଁଲେ ସୂତାରେ ବି ଗୁରେଇ କରି ସିଲେଇ ପାରବେ। ତାପରେ ଏଇଟା ତାୱାକେ ଗରମ କରି ଦେଇଥିଲି। ଭଜା ହେଇଥିଲା, ସେଥିର୍ଲାଗି ଟିକେ ତେଲ୍ ତେଲ୍ ହେଇଛେ। ତାର୍ ଉପରେ ମୁଇଁ ସେ ମାନେ ପତର୍ ସହିତ ଛତିକେ ଦେଇଦେଲି, ତାପରେ ଢକନ୍ ଲଗେଇକରି ସିମ୍ କରିଦେଲି। ଆଉ 10-15 ମିନିଟ୍ ଗଲା ପରେ ତାହାକେ ଉଲ୍ଟେଇ କରି ଫେର୍ 10 ମିନିଟ୍ ରଖିଦେଲି ସିମ୍‌ରେ। ଆଉ ଇଟା କାଢ଼ି କରି ଦେଖୁନ୍, ଅଲଗେଇ ଦଉଛେଁ। ଏଇଟା ଥଣ୍ଡା ହେଲା ପରେ ଏଇଟା ସବୁ ଷ୍ଟିକ୍ ମାନକେ ନେଇକେ ଅଲଗେଇ ଦଉଛେଁ, ଯେତ୍କି ମାନେ ଯେନ୍ ବାଢ଼ୁନ୍ ଖାଡ଼ି ଦେଇଥିଲି। ଆଉ ବାକି ଛତିକେ ନେଇକେ ସତଲି କରି ରଖିଦେଇଛେଁ। ତ ଏଇଟା ଦେଖୁନ୍, ଏଇଟା ଖୁଲି କରି ନେଇକେ କଦଲୀ ପତର୍‌କେ ମୁଇଁ ଅଲଗେଇ ଦଉଛେଁ। କଦଲୀ ପତର୍‌କେ ଅଲଗେଇ ଦେମା, ଆଉ ତାପରେ ମାଖନ୍ ପତର୍ ଦେଖୁନ୍, ଆଉ ମାଖନ୍ ପତର୍‌କେ ଏଇଟା ଖାଏବେ। ମାଖନ୍ ପତର୍ ନେଇକେ ବହୁତ ହି ମାନେ ଛତି ପୁରଗାନୁ ବେଶୀ ଟେଷ୍ଟ ଲାଗୁଥିଲା ମାଖନ୍ ପତର୍। ଆଉ ମୋର୍ ମା ନେଇକେ ମାଖନ୍ ପତର୍ ଥିନ୍ ଭାତ୍ ଖାଇଛେ, ମାନେ ଏତେ ସ୍ୱାଦ୍ କରୁଥିଲା ଯେ। ଆଉ ଯେତ୍କି ତୁନ୍ ତରକାରୀ ବି ଆଜକା ରାନ୍ଧିଥିଲି ନେଇକେ, ଆଜ୍ଞା ବି କହେଲେ ସବୁଥିରୁ ମାନେ ବହୁତ ଭଲ୍ ହେଇଛେ ଛତି ପୁରଗା ବୋଲିକରି। ତ ଏନ୍ତା ଏଥର ପୁରଗିମା। ଆଉ ଛତି ନେଇକେ ରାନ୍ଧବେ ଦେଖିବେ, ମାନେ ବେଶୀ ଭଲ୍ ନାଇଁ ଲାଗେ। ପୁରଗିବାରଟା କି ନୁନ୍ ମିର୍ଚା ଦେଇକରି ଭାଜଲାଟା ବହୁତ ହି ଭଲ୍ ଲାଗ୍ସି। ତ ଏନ୍ତା ମାଖନ୍ ପତର୍‌ରେ ଥରେ ପୁରଗି ଦେଖିବେ, ବହୁତ ହି ବଢ଼ିଆ ଲାଗ୍ସି। ଇଟା ଥିଲା ମାଖନ୍ ଶାଗ୍ ଆଉ ମୋର୍ ତୁନ୍ ତରକାରୀ ମାନେ। ଆଉ ଇଟା ହଉଛେ ସନ୍ଧ୍ୟା ଟାଇମ୍‌ର ଭିଡିଓ। ଆଜି ଶନିବାର ଥିଲା, ଆଜ୍ଞା ଯାଇଥିଲେ ଶନି ମନ୍ଦିର୍, ତ ଇଟା ଭୋଗ ଆନିଥିଲେ। ତ ଇଟା ହଉଛେ ଆଜିର ଭିଡିଓ। ଆପଣମାନଙ୍କୁ ଯଦି ଭଲ୍ ଲାଗଲା ତ ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ତ ଫିର୍ ମିଲମା ଆଉ ଗୁଟେ ବ୍ଲଗ୍‌ରେ।